ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛନ୍ ଆପଣମାନେ? I Hope ସମସ୍ତେ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆଉ ଆଜି ଆମେ ଆସିଛୁଁ ଇଟା ସମାମି ଷ୍ଟେଟ୍ ପାର୍କକେ। ଆଉ ଏଖେନ୍ ଇଠାନେ ୱେଦର ବହୁତ ବଢ଼ିଆ ଅଛେ, ତ ହେଥିର୍ ଲାଗି ଆମେ ଡିସାଇଡ୍ କରିଛୁଁ କି ଗୁଟେ ଆଜି ପିକନିକ୍ ହେବା। ଆଉ ଇନେ ପାର୍କ ବି ଅଛେ, ତ ମୋର୍ ଝିଅ ଦେଖି ପକାଲା କି ସେ ଖେଲବି ଖେଲବି କହିକି ଜିଦି କଲା ଆଉ ଆସିଗଲା ଏଠାନ୍‌କି ଖେଲିକେ ବୋଲେ ମୁଇଁ ବି ତାର୍ ପଛେ ପଛେ ପଲେଇ ଆସିଛେଁ। ଆଉ ସିଆଡ଼େ ଆମର୍ ସାଙ୍ଗମାନେ ସବୁ ମିଶିକିରି ଗୁଟେ ଜାଗାଟେ ଦେଖୁଛନ୍, ଭଲ୍ ଜାଗାଟେ, ଯେନେ କି ଆମେ ବସିକିରି ପିକନିକ୍ କରମୁ। ତ ଇଟା ଦେଖୁନ୍ ଦିଦାକେ କେନ୍ତା ଖେଲୁଛେ ବୁଲି ବୁଲି। ଖରା ହଉଛେ, କିନ୍ତୁ ମୁଇଁ ଚଲ୍ ଯିମା ସିଆଡ଼େ କହୁଛେଁ, ସେ ଶୁନବାର୍ ନି ଆଉ ଖେଲୁଛେ ତାର୍। ବାହାରି ବି ଗଲୁ। ହ୍ୟାଲୋ। ତାରପରେ ଇଟା ଆସିଗଲୁ ସେ ଜାଗାକେ, ଆମେ ନେଇକରି ଆସିଗଲି ମୋର୍ ଝିଅକେ। ନେ ଜାଗା ମିଲିଗଲା ଆମକେ। ଆଉ ଇଟା ସବୁ ସାମାନ ପତର ସାଇଜ୍ କରିକି ରଖା ହେଇଛେ, ସବୁ ରଖିଦେଲେନ। ଆଉ ଇନେ ଚେୟାର ଫେୟାର ସବୁ ପକେଇ ଦେଇଛନ୍ ଆଉ ବସବାର୍ ଲାଗି। ଆଉ ଇ ଛୁଆମାନେ ଆଦ୍ୟା ଗୁଟେ ସାଙ୍ଗଟେ ପାଇଗଲା, ତାର୍ ଛୁଆ ବେଲର୍ ସାଙ୍ଗ ଏଇଟା। ତ ପାଇଗଲା, ତାକେ ଭେଟିଗଲା। ସେମାନେ ଆକ୍ଚୁଆଲି କାନାଡାନୁ ଏଛେନ୍ ଆସିକିରି ପହଞ୍ଚିଲେ, ତ ଭେଟି ପକାଲା ତାକେ ଏଠାନେ ଛାୟା ତଲେ ଏଖେନ୍ ଖେଲୁଛେ। ତାରପରେ ଏଇଟା ହଉଛି ଆମେ ଗୁପଚୁପ୍ ବନେଇଥିଲୁ। ଏଇଟା ଆକ୍ଚୁଆଲି ମୁଇଁ ବନେଇଛେଁ, ତ ଏଇଟା ମୁଇଁ ବନେଇକି ନେଇଥିଲି। ତ ସମସ୍ତେ, ଏଇଟା ମୋର୍ ଝିଅକେ ଦେଖୁନ୍ କେନ୍ତା ଖାଉଛେ। ଛୁଆମାନେ ବସିକି ତାହାକେ ପହଲା ଦେଲୁ, ସେମାନେ ଖାଉଛନ୍। ସେନ ସମସ୍ତେ ଏଇଟା ଗୁପଚୁପ୍ ଖାଇବାର୍ ଷ୍ଟାର୍ଟ ହେଇଗଲା ଆମର୍। ତାରପରେ ଫେର୍ ଖାଇ ଖୁଆ ସାରିକିରି ଫେର୍ ଖେଲୁଛନ୍ ଏଗରା। ଏଖେନ୍ ଆମର ଏଟା ରନ୍ଧା ବଢ଼ା ଷ୍ଟାର୍ଟ ହେଇଗଲା। ଚିକେନ୍ ରନ୍ଧା ହଉଛେ, ଆଉ ଏଟା ସୁମିତ୍ର ରାନ୍ଧୁଛନ୍। ସେ ତାହାକେ ସଭେ ୱେଟ୍ କରିଥିଲେ, ସେ କାନାଡାନୁ ଏଛେନ୍ ଆସଲେ, ତ ଆସୁନ୍ କି ସେ ରାନ୍ଧି ବସିଛନ୍। ଆଉ ସେ ଚିକେନ୍ ଭଲ୍ ରାନ୍ଧସନ୍, ତ ତାହାକେ ସମସ୍ତେ ଡାକିଥିଲୁ, ଆସଲେ ରାନ୍ଧି କହିକି। ତ ସେ ରାନ୍ଧୁଛନ୍। ଆଉ ଏଟା ଦେଖୁନ୍। ସବୁ ତ ଗୁଜୁରାତି ଆଉ ପଞ୍ଜାବୀ। ଆଉ କଥାବାର୍ତ୍ତା ଏଇଟା ଚାଲିଛେ ସମସ୍ତଙ୍କର, ଟୁକେଲ୍ ମାନେ କଥା କୁଥି ହଉଛୁଁ। ଆଉ ଇଆଡ଼େ ଦେଖୁନ୍ ପିଲାମାନକେ, ସବୁ ବସିକରି ଗଛ ତଲେ ଏଇଟା ତାସ ଖେଲୁଛନ୍ ଏମାନେ। ଆଉ ସେ ଦାଦା ତ ଶୁଇ ବି ପଡ଼ିଛନ୍, ଅଧା ଶୁଇକରି ତାସ ଖେଲୁଛନ୍। ଆଉ ଆଉ ଏଇଟା ଚିକେନ୍ ରନ୍ଧା ଅଲମୋଷ୍ଟ ସରିଗଲାନ। ଆମେ ଦୁଇ ଜଣ ଚାଖୁଛ ବୋଲେ ଗୋଟେ ଭିଡିଓଟେ। ଆଉ ଏଇଟା ଆମର ଖାନା ରେଡି ହେଇଗଲା। ଏଇଟା ଦେଖୁନ୍ ତ ଆଇଟମ୍ ମାନେ, ଏଇଟା ଦହି ବୁନ୍ଦି ହେଇଛେ, ସାଲାଡ ହେଇଛେ, ଟମାଟର ଖଟା, ଦାଏଲ, ଆଉ ସେଟା ଭାତ, ଗୁଟେ ପ୍ଲେନ୍ ରାଇସ୍ ଥିଲା ଆଉ ଗୁଟେ ଜିରା ରାଇସ୍ ବନା ହେଇଥିଲା, ଆଉ ତାର ସାଙ୍ଗେ ମିକ୍ସ ଭେଜ୍ ଅଛେ, ଆଉ ଏଇଟା ଖଟା ଦେଖୁନ୍, ମିକ୍ସ ଭେଜ୍ ଅଛେ, ଆଉ ସିଆଡ଼େ ଅଛେ ନନ୍ ଭେଜ୍ ରଖା ହେଇଛେ। କାଏଁଯେ କି ଇଠାନୁ ଦୁଇ ତିନି ଜଣ ଭେଜିଟେରିଆନ୍ ଥିଲେ, ତ ସେମାନେ ନନ୍ ଭେଜ୍ ନି ଖାଆନ୍ ବୋଲେ ସେଥିର୍ଲାଗି ସାଇଡ଼୍ରେ ରଖା ହେଇଛେ ନନ୍ ଭେଜ୍। ଏଇଟା ହଉଛି ଚିଙ୍ଗରି ଆଉ ସେଟା ଚିକେନ୍। ଆଳୁ ଗୋଟେ ଦବ ନା? ଆଳୁ ନହେଲେ ଚିକେନ କଣ? ବନା ହେଇଛେ। ଆଳୁ ଗୋଟେ ନହେଲେ ଚିକେନ ବଢ଼ା ହଉଛି। ଆଉ ଓଡ଼ିଆ ଲୋକ ଯାହାହେଲେ ଗୋଟେ ଆଳୁ ଦରକାର। ଆଉ ଏଇଟା ଦେଖୁନ୍ ଥାଲିଟା, ଏଇସବୁ ହେଇଥିଲା। ଆଉ ଏଇଟା ଆମେ ଖାନା ପିନା, ଏଇଟା ସବୁ ଖାଇ ଖୁଆ ସାରିଲେ, କୋଲ୍ଡ ଡ୍ରିଙ୍କସ୍ ପିଉଛନ୍, ପିଇ ପୁଆ ସାରିଲୁ। ଆଉ ଏଇଟା ଛୁଆମାନେ ଝୁଲୁଛନ୍ ବସିକରି। ଆମେ ଏଇଟା ଟୁକେଲ୍ ମାନେ ସବୁ ତାସ୍ ଖେଲବାର୍, ତାସ୍ ତ ନି, ଉନୋ ଖେଲୁଥିଲୁ। ଆମେ ଉନୋ ଖେଲୁଛୁଁ ଆଉ ସିଆଡ଼େ ପିଲାମାନେ ତାସ୍। Skip, skip. Skip କରିଦିଅ। ଆଉ ଏଇଟା ଛୁଆମାନେ ଫେର୍ ଖେଲବା ଷ୍ଟାର୍ଟ, ତାଙ୍କର ଖେଲୁଛନ୍ ଛୁଆମାନେ ବସିକିରି। ତାରପରେ ତାରପରେ ଉନୋ ଖେଲି ଖୁଲା ସାରଲା ପରେ ଏଟା ବସିକିରି ଗପସପ ଆମର୍ ଲେଡ଼ିଜ୍ ମାନକର୍। ସେନୁ ପାଖେ ଗୁଟେ ବିଚ୍ଟେ ଥିଲା, ତ ସେନିକେ ଗଲୁ ହେ ବୁଲି ବୁଲା କରି। ହେଟା ଖାଇ ପିଇ ସାରିକିରି ଟିକେ ବୁଲି ବୁଲା କରି ବିଚ୍ ଆଡ଼ୁ ଆସିଗଲୁ। ଆଉ ହଁ ଫ୍ରେଣ୍ଡ, ଭିଡିଓଟା କେନ୍ତା ଲାଗଲା ଯେ କହେବେ, ଆଉ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରୁନ୍, ଆଉ କମେଣ୍ଟ କରୁନ୍ ବହୁତ ସାରା। Thank you.